ହ୍ୟାଲୋ ଏଭ୍ରିୱାନ୍, ସମସ୍ତଙ୍କୁ ମୋର ଜୁହାର। So welcome to my mini vlog. So friends, ଆଜି ଆମେ ଯାଇଥିଲୁ ଗୁଟେ ବହୁତ ସୁନ୍ଦର ପ୍ଲେସ୍‌କେ। ଚାଲୁନ୍, ମୁଇଁ ଆପଣମାନକେ ଦେଖାମି। ଏଇଟା ଟିକେ ଟିକେ ଇଭିନିଂ ଟାଇମ୍ ହେଇ ଆସିଥିଲାନ, ତ ସେଥିଲାଗି ଆମେ ଭାବଲୁ କି ଆଜି ଟିକେ ବୁଲି ଯିମା ବୋଲି। ତ ଗାଇସ୍, ଆମେ ବାହାରିଥିଲୁ ଝାରଦେବନ ସାଇଡ଼୍ ଆଡ଼େ। ତ ଝାରଦେବନ ଆଗକେ ତ ଯେନ୍ ଯେନ୍ ମାନେ ଟିଟଲାଗଡ଼ ରହୁଥିବେ, ଅବଭିୟସଲି ଜାନିଥିବେ, ବହୁତ ସୁନ୍ଦର ସୁନ୍ଦର ଲୋକେସନ୍ ଅଛି। ତ ଚାଲୁନ୍, ମୁଇଁ ଆପଣମାନକେ ଆଉ ଗୁଟେ ଲୋକେସନ୍ ଦେଖାମି। ଆଗକେ ଆଗକେ ଗଲା ବେଲେ ଆମେ ଗୁଟେ ବ୍ୟୁଟିଫୁଲ୍ ଜାଗାଟେ ଦେଖିଲୁ, ଆଉ ଆପଣମାନେ ବି ଦେଖିପାରୁଥିବେ, ବହୁତ ସୁନ୍ଦର ଏରିଆ ଏ। ଇ ଜାଗାକେ ଆସିଲେ ଆପଣମାନେ ବହୁତ ସୁନ୍ଦର ସୁନ୍ଦର ନେଚର୍ ମାନେ ଦେଖବାର୍ ଲାଗି ପାଇବେ। ଘରେ ରହିଲେ ତ ସମସ୍ତଙ୍କେ ବୋର୍ ହି ଲାଗ୍ସି, ତ କେଭେ କେନ୍ତା ପ୍ରକୃତିକେ ବି ଏନ୍ଜୟ କରବାର୍ କଥା। ଆଉ ତାର୍ ପାଣି ପବନ ବି ବହୁତ ନେଚୁରାଲ୍ ଥିସି, ତ ସେଥିର୍ଲାଗି ଆମେ କେଭେ କେନ୍ତା ଇ ଜାଗାକେ ବୁଲି ଆଏସୁଁ। ତାପରେ ଆପଣମାନକେ ଆଉ ଗୁଟେ ବ୍ୟୁଟିଫୁଲ୍ ଜାଗାକେ ନେଇକିନା ଯାଉଛେଁ, ଆଉ ସେଟାକେ କହେସନ୍ ମାଥନପଲା, ଯେନ୍ଟାକି ଆମ ଟିଟଲାଗଡ଼ର ସବୁଠାରୁ ଫେମସ୍ ଜାଗା। ଆଜି ମୁଇଁ ଆପଣମାନକେ ଇ ଜାଗାର ନେଚର୍ ପୁରା ଡିଟେଲ୍ସରେ ଦେଖାବାର୍ ଲାଗି ଯାଉଛେଁ, ଆପଣମାନେ ଖାଲି ଟିକେ ୱେଟ୍ କରୁନ୍। ଆଉ ଭଲ୍ ଲାଗିଲେ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ନାଇଁ ଭୁଲବେ। ସୋ ଫ୍ରେଣ୍ଡସ୍, ଫାଇନାଲି ଆମେ ପହଞ୍ଚିଗଲୁ ମାଥନପଲା ଡ୍ୟାମ୍। ଆଉ ଇ ଡ୍ୟାମ୍‌ଟେ ନା ଏବେ ବହୁତ ସୁନ୍ଦର ରିପେୟାର ଚାଲିଛେ, ମାନେ ଆଗକେ ଗୁଟେ ଦର୍ଶନୀୟ ସ୍ଥାନ ବନବାର୍ ଲାଗି ଯାଉଛେ। ଏବେ ଆମେ ହେନ୍ତା ହିଁ ବୁଲି ଆସିଛୁଁ, ବଟ୍ ଇ ଜାଗାକେ ଆସବାର୍ ଲାଗି ଆମକେ ଆଗକେ ଟିକେଟ୍ କରବାର୍ ଲାଗି ପଡ଼ବା। ସୋ ଫ୍ରେଣ୍ଡସ୍, ଏଇଟା ହଉଛେ ସେ ବ୍ୟୁଟିଫୁଲ୍ ଜାଗା ଯେନ କି ମୁଇଁ ବହୁତ ସାରା ରିଲ୍ସ ବନାସି। ଆଉ ଆପଣମାନେ ବି ମତେ ରିଲ୍ସରେ ବହୁତ ସାରା କମେଣ୍ଟ କରସନ୍ କି କେନ୍ ଜାଗା, ଟିଟଲାଗଡ଼ର କେନ୍ ଜାଗା। ତ ଫାଇନାଲି ଗାଇସ୍, ଏଇଟା ହଉଛେ ସେଇ ଜାଗା, ଆଉ ଏଇଟା ହଉଛେ ମାଥନପଲା ଡ୍ୟାମ୍। ଆପଣମାନେ ତ ଜାନିଥିବେ କି ସମ୍ବଲପୁରରେ କେନ୍ତା ଜିରୋ ପଏଣ୍ଟ ଅଛେ, ଠିକ୍ ହେନ୍ତା ଆମ ଟିଟଲାଗଡ଼ରେ ବି ଜିରୋ ପଏଣ୍ଟ ଟାଇପ୍‌ର ବନା ଯାଇଛେ। ଆଗରୁ ତ ଇ ଜାଗାକେ ପ୍ରାୟ ଲୋକ୍ ନି ଆସୁଥି, ବଟ୍ ଏବେ ସମସ୍ତେ ଜାନି ସାରିଲେନ କି ଆମ ଟିଟଲାଗଡ଼ରେ ବି ଏତେ ବ୍ୟୁଟିଫୁଲ୍ ପ୍ଲେସ୍ ଅଛେ। ଆଉ ଇ ପ୍ଲେସ୍‌କେ ଖାସ୍ କରି ଯେନ୍ ଇଭିନିଂ ଟାଇମ୍‌ର ସନସେଟ୍ ଦେଖବାର୍ ଲାଗି ଏକା ସମସ୍ତେ ଆଏସନ୍। ସୋ ଗାଇସ୍, ଆମ ଟିଟଲାଗଡ଼ର ମାଥନପଲା ଭ୍ୟୁଜ୍ ଆପଣମାନକେ କେନ୍ତା ଲାଗଲା ଯେ କମେଣ୍ଟ ବକ୍ସରେ ନିହାତି ଜଣାବେ। ତ ଆଜିର୍ ଲାଗି ଗାଇସ୍, ଆଜିର୍ ଭିଡ଼ିଓଟା ଏତ୍କିରେ ରହେଲା। ନେକ୍ସଟ ଭିଡ଼ିଓ ଦେଖବାର୍ ଲାଗି ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ନାଇଁ ଭୁଲବେ। So tata, bye bye and stay tuned.